ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଆଜି ହେଇଗଲାନ ରବିବାର ଆଉ ଟାଇମ୍ ହେଲାନ 11। ତ ମୁଇଁ ପାଏନ୍ ବସେଇଛେଁ, ପଖାଲ୍ ରାନ୍ଧମି। ପାଏନ୍ ଗରମ୍ ବି ହେଲାନ, ଫୁଟଲାନ କହୁନ୍ ତ, ଚାଉଲ୍ ଲଗାମି ମୁଇଁ ଏବେକା। ତ ବାବୁ କିନି 2 ଦିନ୍ ହେଲାନ ଖାଲି ପଖାଲ୍ ଖେମି, ପଖାଲ୍ ଖେମି କହୁଛେ, ତ ପଖାଲ୍ ରାନ୍ଧୁଛେଁ ମୁଇଁ ଆଜିକା। ଆଉ ମୁଇଁ କିନି 2-3 ଦିନ୍ ହେଲାନ ଭିଡିଓ ନି ବନଉଥି। ସେ ଯେନ୍ ସମ୍ବଲପୁରକେ ଯେନ୍ ବିହାଘର୍ ଯାଇଥିଲୁ, ତାପରେ ଯେନ୍ ଯେନ୍ ଜାଗା ବୁଲଲୁ, ସବୁ ସେୟାର କଲି ମୁଇଁ ଆପଣମାନକର୍ ସାଙ୍ଗେ। ଆଉ ତାପରେ ଗୁରୁବାର ଦିନ ଗୁଟେ ଖାଲି ଭିଡିଓ ଦେଇଛେ, ଆଉ ଭିଡିଓ ନି ବନଉଥି। ତ ଥଣ୍ଡା ଟିକେ ବହୁତ ବଢ଼ି ଯାଇଛେ। ଆଉ ଆପଣମାନକର୍ ଆଡ଼େ କେନ୍ତା କେନ୍ତା ଥଣ୍ଡା ଲାଗୁଛେ ଯେ କହେବେ। ତ ଦେଖୁନ୍, ମୁଇଁ ସଲ୍ ବି ଉଢ଼ିକରି ବସିଛେଁ। ଭିତରେ କିନି ବହୁତ ଥଣ୍ଡା ଲାଗୁଛେ, ତ ମତେ ସବୁବେଲେ ଉଢ଼ବାର୍କେ ପଡୁଛେ ସଲ୍। ଆଉ କାମ୍ କଲା ବେଲେ ଟିକେ ଉଢ଼ି ନି ହୁଏ, ବୋଝ ଲାଗ୍ସି ବେଲେ ମୁଇଁ କାମ୍ କଲା ବେଲେ ନି ଉଢ଼େ, ବାକି ଟାଇମ୍ରେ ଉଢ଼ିଥିସି। ତ ଚ୍ୟାନେଲ୍ରେ ଯଦି କେହି ନୂଆ ଥିଲେ ପ୍ଲିଜ୍, ମୁଇଁ ଫିର୍ ସେ କହେମି, ମତେ ସପୋର୍ଟ ଟିକେ କରୁନ୍, ସବସ୍କ୍ରାଇବ୍ କରିଦଉନ୍ ଚ୍ୟାନେଲ୍କେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନକର୍ ପାଖକେ ଯିବା। ତ ଚାଲୁନ୍ ଫେର୍ ମୁଇଁ କିନି ପଖାଲ୍ ସାଙ୍ଗେ କାଣା କାଣା ବନଉଛେଁ ଯେ ଆପଣମାନକର୍ ସାଙ୍ଗେ ସେୟାର କରମି। ତ ଏବେକା କିନି ମୁଇଁ ରନ୍ଧା ଘରକେ ପଲେଇ ଆସ୍ଲିନ। ଦେଖୁନ୍, ପାଏନ୍ ବି ମୋର୍ ଫୁଟି ଗଲାନ। ଆଉ ଚାଉଲ୍ ଲଗଉଛେଁ ମୁଇଁ। ଦେଖୁନ୍, ଇଟା ଧୁଇ ଧୁଆ କରି ଚାଉଲ୍ ଲଗଉଛେଁ। ଘର୍ ଭିତରେ କିନି ବହୁତ ଥଣ୍ଡା ଲାଗୁଛେ, ତ ହେଥିର୍ଲାଗି ମୁଇଁ ସବୁବେଲେ ସଲ୍କେ କିନି ଉଢ଼ିଥିସିନ। ଆଉ ଦେଖୁନ୍, ଇଟା ମୁଇଁ କିନି ଇଟା ସବୁ ପକେଇଥିଲା ବାବୁ, ଲେଖୁଥିଲା ଯେ, ତାର୍ ପେନ୍ସିଲ୍ ବକ୍ସକେ ବାହାର କରି ପକେଇ ଦେଇଥିଲା ସବୁ, ବେଲେ ଏଟା ମୁଇଁ ଭରୁଛେଁ ସବୁକେ, ବେଲେ ଫେର୍ ମୁଇଁ ଲେଖ୍ମି ତେଲ୍ କହୁଛେ ମତେ ହେଟା। ଆଉ ଲେଖ୍ କହିଲି ଯେ ହେଟା ଲେଖୁଛେ ବି ଟିକେ। ତ ଏବେକା ଦେଖୁନ୍, ଇଟା ମୁଇଁ କିନି ଗୁଆଁର୍ ସେମି ବାଛୁଛେଁ। ତ ଚାଉଲ୍ ଲଗେଇ ଦେଇଥିଲି, ଆଉ ଇଆଡ଼େ କିନି ଇଟା ଗୁଆଁର୍ ସେମି ମୁଇଁ ବାଛୁଛେଁ। ଆଉ ବାବୁ କିନି ତଲ୍କେ ଯାଇଥିଲା, ହେନ୍ତା ସବୁବେଲେ ତଲ୍ ଉପର୍ ହଉଥିସିନ। ତ ତଲ୍କେ ଯାଇଥିଲା, ଖେଲୁଥିଲା। ଆଉ ଏଇଟା ମୁଇଁ ଗୁଆଁର୍ ସେମିକେ ଭାଜି ଦଉଛେଁ, ତାପରେ ପଖାଲ୍ କର୍ମି। ପଖାଲ୍ କଲେ ଦେଲ୍ ନି ରାନ୍ଧିନ, ତ ପଖାଲେ ଦେଲ୍ ଭଲ୍ ବି ନି ଲାଗେ, ତ ମୁଇଁ ଗୁଆଁର୍ ସେମି ଭାଜ୍ମି ଆଉ ଫୁଲକୁବି ଟିକେ ଭାଜ୍ମି। ତ ଫୁଲକୁବି ବାବୁ ବେଶୀ ଖାଏସି, ଗୁଆଁର୍ ସେମି ତ ନି ଖାଏ। ତ ଫେର୍ କାଣା କାଣା କର୍ମି ଯେ ଆପଣମାନକର୍ ସାଙ୍ଗେ ମୁଇଁ ସେୟାର କରୁଛେଁ। ଭିଡିଓକେ କଣ୍ଟିନ୍ୟୁ କରୁନ୍, ସ୍କିପ୍ ବି ନା କରି କରି କିନି ମୂଲରୁ ଲାଷ୍ଟ ତକ୍ ଭିଡିଓ ଦେଖୁନ୍। ତ ଦେଖୁନ୍, ଇଟା ଗୁଆଁର୍ ସେମି ମୁଇଁ ବାଛି ସାରଲିନ, ଆଉ ରନ୍ଧା ଘରକେ ଯାଉଛେଁ, ଧୁଇମି ଆଉ ଭାଜ୍ମି ଗୁଆଁର୍ ସେମି। ଆଉ ଦେଖୁନ୍, ମୁଇଁ ଇଟା ଧୁଇ ଦଉଛେଁ। ଅଧା ଲୋକ୍ କିନି ଗୁଆଁର୍ ସେମିକେ ଜଲ୍ ସେମି ବି କହେସନ୍, ବାକି ମୁଇଁ ଗୁଆଁର୍ ସେମି କହେସିଁ। ଆଉ ଦେଖୁନ୍, ମୁଇଁ କଢ଼େଇ ବସାଲିନ, ଆଉ ଏଇଟା ମୁଇଁ ଗୁରସ୍ ରଖିଛେଁ। ଦେଖୁନ୍, କୁଟେଇ କରି ଆଗରୁ ରଖିଦେଇଛେଁ। ଏଇଟା ସକାଲୁ ଗୁରସ୍ ଦେସି, ଗୁରସ୍ ବାଲା ଆନି ଦେସି, ତ ମୁଇଁ ହେଟା ଅଲଗେଇ ଦେଇଛେଁ। ଆଉ ଏଇଟା କଢ଼େଇ ବସାଲିନ, ଗୁଆଁର୍ ସେମି ଭାଜ୍ମି ମୁଇଁ। ତ ଦେଖୁନ୍, ଏବେକା କିନି ପଖାଲ୍ ହେଇ ସାରଲାନ ମୋର୍, ଦେଖୁନ୍, ଗରମ ଗରମ ପଖାଲ୍। ତ ମୁଇଁ ଏବେକା କିନି ଗୁରସ୍‌କେ ଦେଖୁନ୍ ଫ୍ରିଜରେ ରଖବାର୍ ଲାଗି ନଉଛେଁ। ତ ଇହାଦେ କିନି ମସଲା ଗୁଣ୍ଡ ଟିକେ ଆଉ ହଲ୍ଦି ଗୁଣ୍ଡ ଟିକେ ମୁଇଁ ଦେଇ ଦେଇଛେଁ। ଆଉ ଗୁଆଁର୍ ସିମି ଭାଜଲେ ତେଲ୍ ଟିକେ ଅଧିକା ଦେସି, ଭଲ୍ କରି ହେସି। ତ ଦେଖୁନ୍, ଆଉ ହେଇ ସାରଲା ପରେ କିନି ମୁଇଁ ଉପରୁ ଉପରୁ କାଢ଼ି ଦେସି, ତେଲ୍ ତଲେ ରହିଯାଏସି। ତ ଦେଖୁନ୍, ମୁଇଁ କେନ୍ତା କାଢ଼ୁଛେଁ ଯେ ଉପରୁ ଉପରୁ କାଢ଼ି ଦଉଛେଁ। ତେଲ୍ ଟିକେ ବେଶୀ ଦେଲେ ଭଲ୍ କରି ହେସି। ଦେଖୁନ୍ କେନ୍ତା ହେଇଛେ, ନାହେଲେ ଭଲ୍ ନି ଲାଗି ଗୁଆଁର୍ ସିମି, ସିଝାଲା ବାଗିର୍ ଲାଗ୍ସି। ତ ଉପରୁ ଉପରୁ କାଢ଼ିଦେମି ମୁଇଁ। ଆଉ ହେ କଢ଼େଇରେ ନ ମୁଇଁ ଫୁଲକୁବି ଭାଜ୍ମି, ଦେଖୁଥଉନ୍ ଭିଡିଓ ଆଗକେ। ତ ଦେଖୁନ୍, ତେଲ୍ କେନ୍ତା ରହିଗଲା ତଲେ, ମସଲା ବି ରହିଗଲା। ତ ଫୁଲକୁବି ମୁଇଁ କାଟିକରି ଧୁଇକି ରଖିଛେଁ, ଏଇଟା ଏଥିରେ ଦେଇଦେଲି ଦେଖୁନ୍। ତ ପରେ କା କିନି ଫେର୍ ତେଲ୍ ଟିକେ ମୁଇଁ ଦେସି ଏଥିରେ। ପହେଲାରୁ ଯେତେ ତେଲ୍ ଥିସି କିନି ହେଥିରେ ଏଇଟା ଦେଇ ଦଉଛେଁ। ପରେ କା ଯେତ୍କି ଫେର୍ ତେଲ୍ ଲାଗ୍ବା, ମୁଇଁ ହେ ହିସାବରେ ଦେମି। ଆଉ ଇଆଡ଼େ ଦେଖୁନ୍, ମୁଇଁ କିନି ପତାଲି ଭାଜୁଛେଁ, ମାନେ ମୁଇଁ ଏଇ ଛୋଟ୍ଟା ଗୁଟେ ରଖିଥିସି, ହେଟା ଏଥିରେ ପତାଲି ଭାଜସି। ଆଉ ଇଆଡ଼େ ଦେଖୁନ୍, ଫୁଲକୁବି ମୋର୍ ଅଧା ହେଇଛେ, ପୁରା ନି ହେବାର୍ ତେଲ୍। ଆଉ ଏଥିରେ ମୁଇଁ ତେଲ୍ ଟିକେ ଫିର୍ ଦେଲି। ଆଉ ଦେଖୁନ୍, ଇଟା ହେଇ ବସଲାନ। ଆଉ ଇଆଡ଼େ ମୁଇଁ ପତାଲି ଭାଜୁଛେଁ, ପଖାଲରେ ଚିଟକି କରି ବାବୁ ଖାଏବା, ପଖାଲ ଖାଏବା, ପତାଲି ଚିଟକି କରି। ହାପୁର କହେସି ସେ, ତ ହାପୁର ବନେଇ ଦେ ବୋଲବା ମତେ। ଆଉ ଏଇଟା ଦେଖୁନ୍, ପୁରା କମ୍ପ୍ଲିଟଲି ମୋର୍ ଫୁଲକୁବି ଭଜା ଇହାଦେ ହେଲା। ଏନ୍ତା ଟିକେ ଟିକେ ଲାଲ୍ ଲାଲ୍ ଦିଶଲେ ଫୁଲକୁବି ଭଜା ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ଏଇଟା ମୁଇଁ ବାବୁ ଲାଗି ବାଢ଼ି ସାରିଥିଲି ନ, ଆଉ ପଖାଲ ଖେମି, ହାପୁର ଖେମି, ଆଉ ଫୁଲକୁବି ଭଜା ଖେମି କହେସି ସେ ଏଇଟା। ଆଉ ଏଇଟା କିନି ଟାଇମ୍ ହେଇଯାଇଥିଲା ନ, 2:30 ବାଜି ଯାଇଥିଲା ନ, ଆଉ ମୁଇଁ ଖାଇ ପିଇ ସାରିଥିଲି ନ ଦେଖୁନ୍, ଆଉ ସବୁ ମୋର୍ କାମ୍ ସରି ସାରିଥିଲା ନ, ଖୁରିଗିନା ମଜାମୁଜି ସବୁ ସାରିଥିଲା ନ। ଆଉ ଏଇଟା ମୁଇଁ ଇହାଦେ କିନି କପଡ଼ା ଚଉତୁଛେଁ ଦେଖୁନ୍, ଶୁଖି ଯାଇଥିଲା ନ କପଡ଼ା, ତ ମୁଇଁ ଏଇଟା ଚଉତି ଦଉଛେଁ। ତ ଆଗକେ ଭିଡିଓଟା କଣ୍ଟିନ୍ୟୁ ନି କରି କରି ମୁଇଁ ଭିଡିଓକେ ଇନୁ ଏଣ୍ଡ କରମି। ତ ଆଜିର ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ କହେବେ, ଆଉ ଯଦି ବି ଭଲ୍ ଲାଗଲା ଲାଇକ୍ କରବାଟା ବିଲକୁଲ ନି ଭୁଲବେ। ଆଉ ଚ୍ୟାନେଲରେ ଯଦି କେହି ନୂଆ ଥିଲେ, ଫିର୍ ସେ କହେମି ମୁଇଁ ଭିଡିଓ ଏଣ୍ଡ କଲା ବେଲକେ, ପ୍ଲିଜ୍ ସବସ୍କ୍ରାଇବ୍ ଟି କରିଦଉନ୍ ଚ୍ୟାନେଲକେ, ଆଉ ମତେ ଟିକେ ସପୋର୍ଟ କରୁନ୍। ଆପଣମାନଙ୍କର ସପୋର୍ଟ ମତେ ବହୁତ ଦରକାର, ତ ସପୋର୍ଟ କରୁନ୍। ତ ଚାଲୁନ୍, ମୁଇଁ ଇନୁ ଭିଡିଓକେ ଏଣ୍ଡ କରୁଛେଁ, ଆଉ ଦେଖା ହେମା ଫେର୍ ଗୁଟେ ନୂଆ ଭିଡିଓ ଥି। ବାଏ।